ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ଛୋଟିଆ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍, ଆଉ ବିନା ସ୍କିପ୍‌ରେ ଭିଡ଼ିଓର ମଜା ନଉନ୍। ଆପଣମାନଙ୍କର ପାଖକେ କିଛି କିଛି ନୂଆ ଇନଫରମେସନ୍ ପହଞ୍ଚାବାର କିମ୍ବା ନୂଆ କିଛି ଦେଖାବାର ମୋର୍ ଗୁଟେ ପ୍ରୟାସ। ବହୁ ପ୍ରତୀକ୍ଷିତ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ବର୍ତ୍ତମାନ ସମସ୍ତଙ୍କର ନଜର ବୌଦ୍ଧ ଜିଲ୍ଲାରେ। ସମସ୍ତଙ୍କର ମନ ଭିତରେ କ୍ୱେଶ୍ଚନ୍, କେଭେ ଆମର୍ ସପନ ପୁରା ହେବା, କେଭେ ଟ୍ରେନ୍ ଚଲବା? ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ପାହାଡ଼ ପର୍ବତ ଭିତରେ ଯେନ୍ ରେଲ୍ ଲାଇନ୍‌ଟା ଯାଉଛେ, ପୁରୁଣା କଟକରୁ ଦଶପଲ୍ଲା କେଭେ କମ୍ପ୍ଲିଟ୍ ହେବା? ଏତେଟେ ଟନେଲ୍, ଏତେଟେ ଭାଇଡକ୍ଟ, ଏତେଟେ ରୋଡ ଓଭର ବ୍ରିଜ୍, ଏତେଟେ ନାଲ ନଲିଆର ବ୍ରିଜ୍ କେଭେ କମ୍ପ୍ଲିଟ୍ ହେବା? ଏନ୍ତା ସମସ୍ତଙ୍କର ମନ ଭିତରେ ବହୁତଟେ କ୍ୱେଶ୍ଚନ୍ ମାର୍କ। ଆଉ ଆସ୍ତେ ଆସ୍ତେ ସମସ୍ତଙ୍କର ଉତ୍ତର, ସମସ୍ତଙ୍କର ପ୍ରଶ୍ନର ଉତ୍ତର ମାନେ ଅଟୋମେଟିକ୍ ମିଲି ମିଲି ଯାଉଛେ। ସମସ୍ତେ ପାଇ ପାଇ ଯାଉଛନ୍ ତାଙ୍କର ଆନ୍ସର୍ ମାନେ ଯାହା ଯାହା ପଚରାଉଥିଲେ। ବୌଦ୍ଧ ଜିଲ୍ଲାର ଆମର୍ ବଲାଙ୍ଗୀର ସାଇଡ଼୍‌ରୁ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଫାର୍ଷ୍ଟ ରେଲୱେ ଷ୍ଟେସନ୍ ପୁରୁଣାପାଣି। ଆଉ ପୁରୁଣାପାଣିର କିଛି କିଛି କାମ ଦେଖାବାର୍ ଲାଗି ଆପଣମାନଙ୍କର ସାଙ୍ଗେ ମୁଇଁ ପୁରୁଣାପାଣି ରେଲୱେ ଷ୍ଟେସନରେ ଆଭେଲେବୁଲ୍ ଅଛେଁ। ଆଉ ଇନ ବହୁତ ଖୁବସୁରତ ଆମର୍ ଷ୍ଟେସନ୍ ବିଲ୍ଡିଂ ବନିଛେ। ବୋଧହୁଏ ମୁଇଁ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର ଯେତେଟା ରେଲୱେ ଷ୍ଟେସନ୍‌କେ ଗଲିନ, ମତେ ନୟାଗଡ଼ ପରେ ପୁରୁଣାପାଣି ରେଲୱେ ଷ୍ଟେସନ୍ ଏକା ସବୁଠାରୁ ସୁନ୍ଦର ଲାଗୁଛେ। ତାର୍ ଡିଜାଇନ୍, ତାର୍ କଲରିଂ ସବୁ ବଢ଼ିଆ ଲାଗୁଛେ। ତାର୍ ଛାତ ଉପରେ ଦେଖୁନ୍, ଆମର୍ ଖପରା ଟାଇଲ୍ସ ବି ଲାଗି ସାରିଲାନ, ଆଉ ଇନର୍ ୱାରିଂ କାମ ବି ସରିଗଲାନ। ଇଲେକ୍ଟ୍ରିଫିକେସନ୍ ଲାଗି ତାର ଟଣାଟଣି, ଇଆଡ଼େ ଗ୍ରିଲ୍ କାମ ବି କମ୍ପ୍ଲିଟ୍ ହେଇକରି ପୁରା କଲରିଂ ହେଇ ସାରିଲାନ। ବହୁତ ସୁନ୍ଦର ଲାଗୁଛେ। ଆଉ ବର୍ତ୍ତମାନ ଆମର୍ ଷ୍ଟେସନ୍ ଏରିଆରେ, ପ୍ଲାଟଫର୍ମ ଏରିଆରେ ଏଠାନେ ଆମର୍ ପେଭର ବ୍ଲକ୍ ମାନେ ପାର୍କିଂ ଟାଇଲ୍ ଟାଇପ୍ସର ଟାଇଲ୍ସ ତ ନୁହେଁ ସେ, ଏଟା ସିମେଣ୍ଟର ପେଭର ବ୍ଲକଟା, ପେଭର ବ୍ଲକ ଲଗା ହଉଛେ ସବୁଆଡ଼େ। ତାର ବାହାରେ ଷ୍ଟେସନ୍ ବିଲ୍ଡିଂର ଉପରକେ ଆପଣମାନେ ଦେଖୁନ୍, ଟପ୍‌ରେ ଆମର୍ ଡିଜାଇନର ମୁଣ୍ଡିଟେ ମରା ହଉଛେ, ମନ୍ଦିର ବାଗି ଡିଜାଇନ ଯେନ୍ଟା କରା ହଉଛେ, ବହୁତ ସୁନ୍ଦର ଲାଗୁଛେ। ଆଉ ଇନ ପଟ୍ରି ଫଟ୍ରି କାମ ତ ବହୁତ ଆଗରୁ ସରିଯାଇଛେ, ଆପଣମାନେ ସମସ୍ତେ ଭିଡ଼ିଓ ମାଧ୍ୟମରେ ଦେଖିଥିବେ ଆଗରୁ ବି। ଆଉ ଟିକେ ଆଗେ ଦେଖୁନ୍, ଷ୍ଟେସନରୁ ଜଷ୍ଟ ସୋନପୁର ଆଡ଼କେ ଆମର ଟ୍ରେନ୍ ଇଞ୍ଜିନ୍, କୋଚ୍ଟେ ସବୁବେଲେ ସାଡ଼େ କାମ ଚାଲିଛେ। ଆମର ସିଗ୍ନାଲ ପଏଣ୍ଟରେ ଅଛେ। କିନ୍ତୁ ଆଉ ଦେଖୁନ୍, ଇଟା ବି କାମ ଚାଲିଛେ, ଆମର ସିମେଣ୍ଟର ବନା ହଉଛେ। ତାର ବାହାରେ ୱାଟର ପୋଷ୍ଟ ବି ଭଲ୍ କରି ଟାଇଲ୍ସ ଫାଇଲ୍ସ ଲଗା ହେଇକରି ବନା ହେଇ ସାରିଲାନ। ଆଉ ତାର ତଳେ ଦେଖୁନ୍, ଆମର ଟାଇଲ୍ସ ଫାଇଲ୍ସ ବି ଲାଗି ସାରିଲାନ। ଆଉ ଦେଖୁନ୍, ପେଭର ବ୍ଲକ୍ ମାନେ ଲାଗିଛେ ସବୁଆଡ଼େ। ଆଉ କଲରିଂ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଷ୍ଟେସନ। କିନ୍ତୁ ଇ ଯେନ୍ ଆମର୍ ଇ କାମଟା ଆମର୍ ପାସେଞ୍ଜର ସେଡ୍ ବହୁତ ଦିନ ଧରିକରି ବନ୍ଦ ଥିଲା, ଫେନ୍ ରିଷ୍ଟାର୍ଟ ହେଲାନ। ତାର ଫ୍ଲୋରିଂ କାମ, ଇ ଆମର୍ ରୁଫିଂ କାମଟା, ଛାତ କାମଟା। ଦେଖୁନ୍ ଷ୍ଟେସନ ବିଲ୍ଡିଂ। ଦେଖୁନ୍, ଏଟା ଏଣ୍ଟ୍ରି ପଏଣ୍ଟ ଷ୍ଟେସନ୍‌କେ। ଆଉ ଇନ ପାସେଞ୍ଜର ସେଡ୍‌ର ଦେଖୁନ୍, ତାର୍ ଟିନ୍ ଚଦରଟା ଛାତ ଯେନ୍ ଲଗା ହେବା, ସେଟା ଅନା ହେଇ ସାରଲାନ। ଇଟା ବି ବୋଧହୁଏ ବହୁତ ଭେରି ସୁନ୍ ହେଇଯିବା। ଆଉ ଇ ଏରିଆ ଯେନ୍ ଥିଲା, ଯେନ୍ଟା ଆମର୍ ମାଟି କାମ ସରଲା ପରେ ଯେନ୍ ବାଲି ଫିଲିଂ ହେଇଥିଲା, ଇ କାମଟା ବର୍ତ୍ତମାନ ଆମର୍ ଇ ପେଭର ବ୍ଲକ୍ସ ମାଧ୍ୟମରେ ପୁରା କଭର ହେଇଗଲାନ ଟୋଟାଲ। ଦେଖୁନ୍, ମାନେ ଟପ୍‌ରେ, ପୁରା ବିଲ୍ଡିଂର ଟପ୍‌ରେ ବନା ହଉଛେ ଡିଜାଇନଟା ଗୁଟେ, ଯେନ୍ଟା କି ପ୍ରାୟ ସବୁ ଷ୍ଟେସନରେ ବନା ହେସି, ଷ୍ଟେସନ ବିଲ୍ଡିଂରେ। ଆଉ ୱାଟର ପୋଷ୍ଟ ବର୍ତ୍ତମାନ ତକ୍ ଇ ସାଇଡ୍‌ରେ ଗୁଟେ ବନା ହେଇଛେ, ଆଉ ଆମର୍ ଷ୍ଟେସନକେ ଜଷ୍ଟ ଏଣ୍ଟ୍ରି କଲା ବେଲକେ ସେ ସାଇଡ୍‌ରେ ଗୁଟେ ବନା ହେଇଛେ, ଟୁୱାର୍ଡସ୍ ଝାରମୁଣ୍ଡା। ଦେଖୁନ୍, ଟିକେ ଆଗେ ସିଗ୍ନାଲ ପଏଣ୍ଟରେ ଆମ ଡିଜେଲ ଇଞ୍ଜିନ୍ ଆଉ କୋଚଟେ ଅଛେ। ସେ ଜାଗାରେ କିଛି କାମ ହଉଛେ, ଟେକ୍ନିକାଲ କାମ। ଆଉ ଗୋଟେ ଦେଖୁନ୍, ମାନେ ଟ୍ରେନ୍ ଲାଇନ୍‌ରେ ଦୁହି ଟ୍ରାକ୍‌ରେ ଅନା ହଉଛେ ଗୁଟେ। ଏଇଟା ବୋଧେ ଗ୍ୟାପ୍ ମେଣ୍ଟେନାନ୍ସର। ଏ ଦରକାର ହେସି। ଆଉ ଏଇଠାନେ ଆମର୍ ୱାରିଂଟା ବି ପୁରା ଟୋଟାଲ ସରି ସାରଲାନ। ଆଉ ତିନିଟା ଟ୍ରାକ୍, ଦଶପଲ୍ଲା ବି ଯେନ୍ତା ତିନିଟା ଟ୍ରାକ୍, ବର୍ତ୍ତମାନ ତକ୍ ଝାରମୁଣ୍ଡାରେ ବି ତିନିଟା ଟ୍ରାକ୍, ଆଉ ପୁରୁଣାପାଣି ରେଲୱେ ଷ୍ଟେସନରେ ବି ତିନିଟା ଟ୍ରାକ୍, ଆମର୍ ସୋନପୁରରେ ଚାରିଟା ଟ୍ରାକ୍। ଆପଣମାନଙ୍କର ପାଖେ ଯେତେବେଲେ ବି କୌଣସି ପ୍ରକାର ଇନଫରମେସନ୍ ଆଭେଲେବଲ୍ ହେବା, ମାନେ ରିଗାର୍ଡିଂ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରେଲୱେ ଲାଇନ୍ ପ୍ରୋଜେକ୍ଟର କେନ୍ସି ବି ପ୍ରକାର ଇନଫରମେସନ୍ ଯଦି ଆପଣମାନେ ପାଇବେ, ପ୍ଲିଜ୍ ଅଥେଣ୍ଟିକ୍ ଇନଫରମେସନ୍ ଯଦି ପାଇବେ, ଆପଣମାନେ କମେଣ୍ଟ ବକ୍ସରେ ଦେଇକରି ସେୟାର କରବେ, ଯେନ୍ଟା କି ଅନ୍ୟମାନେ ବି ସମସ୍ତେ ଜାଣିପାରବେ। ଆର୍ ସମସ୍ତଙ୍କର ପାଖେ ଇନଫରମେସନ୍ ଆଭେଲେବଲ୍ ହେଲେ ସେମାନଙ୍କୁ ବି ଖୁସି ଲାଗ୍ବା ଯେ ଯାହା ବି ହଉ, ଆମର୍ ୟୁଟ୍ୟୁବ୍ ବ୍ଲଗ୍ ମାଧ୍ୟମରେ ଯେନ୍ ଭିଡ଼ିଓ ମାନେ ଅପଲୋଡ଼ କରାହଉଛେ, ସମସ୍ତେ ସିରିୟସଲି ଦେଖୁଛନ୍ ଆଉ କିଛି ନା କିଛି ବେନିଫିଟ୍ ସେଥିରୁ ନିହାତି ଭାବେ ପାଉଛନ୍, ଇନଫରମେସନ୍ ପାଉଛନ୍ ବୋଲି ମାନେ ଖୁସି ଲାଗ୍ବା। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ତାର ବାହାରେ କମେଣ୍ଟ ବକ୍ସରେ କମେଣ୍ଟ ମାନେ ଦଉନ୍, କେନ୍ ଜାଗାକେ ଯିମା, କେନ୍ ଜାଗାର ଭିଡ଼ିଓ ଦେଖମା। ଆଉ ମୁଇଁ ଆପଣମାନଙ୍କୁ କଥା ଦଉଛେଁ, ଯେନ୍ ଯେନ୍ ଜାଗାକେ ପହଞ୍ଚି ପାରମି, ମୁଇଁ ପହଞ୍ଚିବାର ଲାଗି ଚେଷ୍ଟା କରମି। ଆଉ ସିଓର ସେ ଜାଗାର ଭିଡ଼ିଓ ଆପଣମାନଙ୍କୁ ଦେଖାମି, ଯଦି ସେ ଏରିଆରେ କିଛି ରେଷ୍ଟ୍ରିକ୍ସନ୍ ନାଇଁ ଥିବା, କିଛି ଅସୁବିଧା ନାଇଁ ଥିବା। ଧନ୍ୟବାଦ।